ଗୁଟେ ନା ଶୁନେ ପଚରେଇଛୁ। ହଁ, ହଁ। ସତ୍ୟ, ତ୍ରେତା, ଦ୍ୱାପର, କଲି। ଚାରି ଯୁଗର ନାଁ କହିଦେଲେ ତମର ମନକେ ଯିବା କେଁ? ହଁ, ହଁ। ସତ ବଏଲ? କହିଦେବୁ ତ। ହେ ଚାରି ନାଁ ଥି ପେନ୍ ରୁକି ଦେବୁ ମା? ସଲୁଟ ରୁକିମି ରେ ମା। ମୋର ନାମ ହେଲା। ଆ ତ୍ରେତା ଯୁଗେ ସନ ସୁତା ଗୋ ଢୁଲିଆ ପିଲା। ଆରେ ଦ୍ୱାପର ଯୁଗେ ଦୂତୀ ନାମ ହେଲା ମୋର ନାଗର ଗୋ ନାଗର। ଆଚ୍ଛା ରେ। ଦ୍ୱାପର ଯୁଗେ ଦୂତୀ ନାମ ହେଲା ମୋର ନାଗର ଗୋ ନାଗର। ହଏ ଗୋ ମାମୁଁ, ଶୁନ ଗୋ ମାମୁଁ, ଆରେ କହିଦେନି ତିନି ଯୁଗ ନାମ। ହଏ ଗୋ ମାମୁଁ, ଏ ଶୁନ ଗୋ ମାମୁଁ, ଆରେ କହିଦେନି ତିନି ଯୁଗ ନାମ। ବରପାଲି ଡୁଙ୍ଗୁରିପାଲି ଲଉମୁଣ୍ଡା ପାସଖୁନ୍ଦା। ତୋର କଥା ମୁଇଁ ଜାନଲି ଦୂତୀ, କରସୁ ଯେନ୍ ଧନ୍ଦା। ସତେ କେଁ, ସୋର ପାଇଲ ନା? ହଏ, ହଏ। କେ ରେ? ପାନି ଦଉଛେ ଖୋଲ ଖୋଲ। ଏ ଛାଡ଼ି ଦେ ବିଲକୁଲ। କେ ରେ? ପାନି ଦଉଛେ ଖୋଲ ଖୋଲ। ଆରେ ହଉ। କେତେ ହଉଛୁ ମଲ ମଲ। ହେଲେ ନାଇଁ। ଶୁନି ଯା ରସବତୀ। ସତେ ଗୋ। ଭାବର ଚିହ୍ନା ଦେଇ ଯାଇଥା। କ୍ୟା ହେଲା? ଦୂତୀ ବୁଢ଼ୀ ଗୋ। କେ ରାତି ସୋର କରୁଥିବା ଯେ? କୁଷ୍ଠ ପିଲା ସୋର କରୁଥିବା ରାତି। ଛି ରେ, ମୁଇଁ ସେମେଲ ମୁଡ଼ିଆ କେ ଓଏନ ବୋଲସି। କେ ରେ? ମାମୁଁ ଗୋ, ସତ୍ୟ, ତ୍ରେତା, ଦ୍ୱାପର ଗଲା, ବର୍ତ୍ତମାନ କେନ୍ ଯୁଗ ହେଲା ମାମୁଁ? ଆସିଗଲା କଲି, ଆର୍ ସବୁ କହେବୁ ଖୁଲା ଖୁଲି। କଲି ଯୁଗ। କଲି ଯୁଗ ନେ, କଲି କେ ଯୁଗ। କଲି ଯୁଗ କେ ଯଦି ମାମୁଁ ତୁଇ ଦେଖି ଯାଇକରି ଚଲବୁ ବେଲେ ଚାଲି ପାରବୁ। ଫେର୍ ଇଟା ଦେଖ, ଲକଡାଉନ ହେବା ବୋଲଛନ୍, କେନ୍ତା କରବୁ? ତଥାପି ବି ଇହାଦେ ବି ପିଲାକୁ ସମ୍ଭଲେଇ ନି ପାରୁଛି, ଏନା ଦେଖବୁ। ମଲ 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 ହେବ। ହଏ ଗୋ, ହଏ ଗୋ। କଲି ଯୁଗେ କାହାର ଝି ହେଇଥିଲି, କାହାର ଘରର ବହ ହେଇଥିଲି ଯେ କହି ଦଉଛେ ଗୋ ମାମୁଁ। କହିଦେ। ଆଗ କଲି ଯୁଗେ ବିଶ୍ୱପତି ବ୍ରାହ୍ମଣ ନନ୍ଦିନୀ। ଆରେ ବସୁ ବିଦ୍ୟାଧର ରମେ ଅଟଇ ଘରଣୀ। କଲି ଯୁଗେ ବିଶ୍ୱପତି ବ୍ରାହ୍ମଣ ନନ୍ଦିନୀ। ଆରେ ବସୁ ବିଦ୍ୟାଧର ରମେ ଅଟଇ ଘରଣୀ। ଆରେ ଗୀତେ ଉଗ୍ରେ ଲେଖିଦେଲେ କରମର ନାଗର ଗୋ ନାଗର। ଗୀତେ ଉଗ୍ରେ ଲେଖିଦେଲେ କରମର ନାଗର ଗୋ ନାଗର। ହେ ଗୋ ମାମୁଁ, ଏ ଶୁନ ଗୋ ମାମୁଁ, ଆର୍ କହିଦେନି ଚାରି ଯୁଗ ନାମ। ହେ ଗୋ ମାମୁଁ, ଏ ଶୁନ ଗୋ ମାମୁଁ, ଆର୍ କହିଦେନି ଚାରି ଯୁଗ ନାମ। ମାମୁଁ ଗୋ, ମତେ ତ ନାଁ ଗାଁ ପଚରାଲ ପିଲା। ହଁ, ହଁ। ମୁଇଁ ତମକୁ କହିଦେଲି ଲାଜା ନାଇଁ ହେଇକରି। ହଁ। ମୁଇଁ ବି ତମକୁ କଥାଟେ ପଚରାମି ବୋଲୁଛେଁ। ମତେ କାଣା ଗୁଟେ ପଚରାବ? କାଣା ପଚରାବ? କଥା ଗୁଟେ ପଚରାମି ବୋଲୁଛେଁ। ଯେ ନା ଗୋ ମାମୁଁ। ତମେ ଇନ ପୁରା ସିକ୍ୟୁରିଟି ଅଛ? ହଁ। ଗୁଡ଼ିର ପୂଜାରୀ। ରାତେ ଗଲ ଲାଗି। ସତେ? ହଏ, ହଏ, ହଏ। ଆଉ 24 ତାରିଖ ନୁ କେ ଅଛି? ଓ, ଆଜି ଘିଞ୍ଜଲ ନା? ହଁ, ହଁ। ମତେ କିଏ ଗୁଟେ ମା ଏତ୍କି ନିଶା ରାତି ଦୂତୀ ଦୂତୀ ବୋଲି, ସଜନୀ ସଜନୀ ବୋଲି ଡାକୁଛନ୍ ଗୋ ମାମୁଁ। ତମକେ? ହଏ ଗୋ ପିଲା। କିଏ ଜାନେ ରେ ମା? ଜାନିଛୁ ବୋଲେ କହ ରେ, ଜିନିଷଟେ ଦେମି। ମତେ? କାଏଁ ଜିନିଷ ଦେବ? ତତେ? ହଏ, ହଏ। ଚକୋଲେଟ ଗୁଟେ ଦେମି ଯେ ଖାଏବୁ। ଚକୋଲେଟ? ଜୁହାର ରେ ମା। କାଁ ହେବା? ଚକୋଲେଟ ନି ଖାଏବୁ। କାଁ ହେସି ଯେ? ଚକୋଲେଟ ଖାଇଲେ ଛୁଆ ହେସି। ରେ ଗାଲଛୁଆ। ମା, ଛୁଆ ହେସି। ଛୁଆ ପୁତା ହେବା କେ ରେ, ଲୋକ ଲାଖ ଲାଖ ଟଙ୍କା ଖର୍ଚ୍ଚା କରଛନ୍, ନି ହେବାର। ଚକୋଲେଟ ଖାଇଲେ ଛୁଆ ହଉଛି? ଛୁଆ ହେସି। କେନ୍ତାଟା? ଚକୋଲେଟ କେନେ ଥିସି? ଏଡ଼କି ଥିସି। କେନେ? ହଁ, ଚକୋଲେଟ ଏଡ଼କି ଥିବା। ହଁ। ଖାଇବୁ, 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 ଚୁହିବୁ, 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 ଚୁହିବୁ। ଆରୁ? ସରିଗଲେ କେଡ଼େ ହେସି? ଚକୋଲେଟ ଛୋଟ ହେଇଯାଏସି ନି ବୋଲ ତୁ। ଛୁଆ ହେସି ନି? ତୋତେ ଛୁଆ ହେସି ବଇଲି ଭାଇ। ରେ ଗାରସୁଆ। ଚୁହିବାଟା। ଖା, ସଡୁ ଦେଇଛନ୍। ଯେ ନା ଗୋ ମାମୁ। ମା, ହେ ଡାକକେ ଶୁନିକରି ମୋର୍ ଜୀବନ ଟିକେ ଧୁକୁର ପୁଚୁର, ଧୁକୁର ପୁଚୁର, ଧୁକୁର ପୁଚୁର ଲାଗୁଛେ। କାଣା କେ ଧୁକୁର ପୁଚୁର ହଉଛୁ? କେନ୍ତା? ଯେନ୍ଟା କହେବାର କଥା କହେବୁ। ସତେ କେଁ? ହଁ, ହଁ। ମା, ହେ ଡାକକେ ମୋର୍ ଟୁନ୍ ଟିକେ କେନ୍ତା କେନ୍ତା ଲାଗୁଛେ ଗୋ। କେନ୍ତା ଲାଗୁଛେ? ଶୁଭଲା ବାଗିର୍ ଲାଗୁଥିଲା ଆମର୍ ଘର ଦୁଆରେ। ଆହା। ହେତାର୍ ଲାଗି ତ ମୁଇଁ ପଲେଇ ଯାଇଛେ ରେ ମାମୁ। ହେଇଥିବା। ପେଟ୍ ବେଟ୍ ସବୁ ମେଲା ହେଇଛେ, ଛୁଆ ପୁତା ବି ନେଇ ସକଲି, ଛୁଆ ବାବୁକେ ଚୁନ୍ନା ହେଇଥିଲା। ଛୁଆ ବାବୁକେ ଚୁନ୍ନା ହେଇଛେ। କେତେ ଉଷ କଷା କଲି ନ ମା, ନି ଛାଡ଼ବାର୍। ମତେ ନାଇଁ କହେ ତ। କେନ୍ତା? ମୁଇଁ ଏଭେ ଚେରି ମୁଲି ବଇଦିଲାନି ଗୁରି ଗାଲାନି କରୁଛେ। ମା ଆଗୋ, ଚୁନ୍ନାର ଉଷ ଦେସ ନି ଗୋ? ହଁ, ବନ ସେ ଚୁନ୍ନାର ଉଷ। ଉଷ ପାନେ ନି ଦେ ତୁ କେଁ ଗୋ? ଉଷ ପାନେ ପିଆବ? ଭୁଇଲିମ୍, ଭୁଇଲିମ୍। ହେଟା କେନ୍ତା କରମି? ହେଟା ପିଆବୁ 3 ଦିନ, 3 ଦିନ। ମାତ୍ର 3 ଦିନ ତ? ହଁ। ଯେ 2-3 ତାରିଖ ପିଆଲେ ନି ଚଲେ? ନାଇଁ ଚଲେ। ଯଦି ବି ନାଇଁ ଛାଡ଼ବା, ହଁ, ଆର୍ ଗୁଟେ ଉଷ ପାନେ ପିଆବ। ଆଗୋ, ହେତି ଯଦି ଚୁନ୍ନା ନି ଛାଡ଼ଲା ଛୁଆ? ଛାଡ଼ବା। ଆର୍ ଗୁଟେ ପାନେ ପିଆବୁ ଭନ ଭନା, ଭନ ଭନା। ଆଗୋ, ହେଟା କେନ୍ତା କରମି ଗୋ? ହେଟା ପିଆବୁ 3 ଦନା, 3 ଦନା। ମାତ୍ର 3 ଦନା? ଯଦି ବି ନାଇଁ ଛାଡ଼ବା। ହେତି ବି ଚୁନ୍ନା ନି ଛାଡ଼ଲେ? ଯଦି ବି ନି ଛାଡ଼ବା, ଗୁଟେ କଥା କରବୁ। କାଁ ଗୋ? ବସ୍ ଷ୍ଟାଣ୍ଡକେ ପଲେଇ ଯିବ। ହଁ, ସହେଲା। ସହେଲା। ଇନେ ନାଇଁ, ଗିଞ୍ଜେଲ ନ ମିଲୁଛେ। ମିଲୁଛେ? ହେ ଛକ୍ ନେ ଅଛେ, ଔଷଧ ଦୁକାନ ଲେଖା ହେଇଛେ ଦେଖବ, ଉପରେ କୀଟନାଶକ ଔଷଧ ଦୁକାନ ଲେଖା ହେଇଛେ। ହେ ଦୁକାନକେ ଯିବ। ଇ ବର୍ଷ ଗୁଟେ ନୂଆ ମହରା ଆଇଛେ 505। ମାତ୍ର କେତେ ନେସି ରେ? ଔଷଧ ଶିଶିଟେ ଘିନି ଆନବ। ଥିମେଟ ଏକାଲେ ତାମସେ ଏଖାନ ମିଶେଇ ଦେବ। ଆର୍ ତୁମର ପିଲାକେ ପାନେ ପିଏଇ ଦେବ। ଏଖେ ପିଲେକେ ଡାଙ୍ଗ, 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 ଡାଙ୍ଗ ଛାଡ଼। ତତେ ମାମୁ ବି ନି ବୋଲି ପାରେ ନେ। ମା ବୋଲି ନି ପାରେ। ଆଗୋ ମା, ମାନେ ଇ ଲୋକନ୍ ନିକେ ଯିବ ଗୋ। ହଁ, ସାଲେ ଭଟା ଯିବ। ଯାର ଦରକାର ମନ। ତୋର ନମ୍ବର ଦେଇଥିବୁ ରେ, ଅନଲାଇନ କରବେ ହେଲେ ମାମୁ। ଗାରସୁଆ। ନା ମାରିଦେଲେ ବାହାରି ଯାଉଛେ। ଭକ୍ ଭକାତେ। ଯେ ମାମୁ ଗୋ। ଓ, ଓ। ହେ ଡାକେ ଶୁନଲା କି ମା, ମୁଇଁ ଖଟୁ ହିଟି ପଡ଼ିଛେ, ଜାନିଛୁ କି ନି? ମୋର୍ ଅଟା ନି ସଲକିବାର୍ ତେଲେ। ନାଇଁ ସଲକିବାର୍? ହଁ, ହଁ। ଆର୍ ନି କହେଲ ତେଲନ ବଲିଆ କେ? ଛି ରେ, ହେମାନେ କାଇଁ ଜାନବେ ଯେ। ସେନୁ ପଠେଇ ଦେଇଛେ ମେଡିସିନ କେ। ମାମୁ। ହେଁ? ମା, ହେତର ଲାଗି କେନ୍ତା ହେଇଛେ ଜାନିଛୁ କେ? କେନ୍ତା ହେଇଛେ? ହେ ମାମୁ ଗୋ, ମତେ କିଏ ତ ଡାକୁଛେ। ମାମୁ ଗୋ, ମତେ କିଏ ତ ଡାକୁଛେ। ଜନକ ରାତିରେ, ରାତିର ବେଲାରେ, ଜନକ ରାତିରେ, ରାତିର ବେଲାରେ, ଦୂତୀ ଦୂତୀ ବୋଲି କିଏ ମତେ ଡାକୁଛେ। ମାମୁ ଗୋ, ମତେ କିଏ ତ ଡାକୁଛେ। ଓ, ମାମୁ ଗୋ, ମତେ କିଏ ତ ଡାକୁଛେ। ଏ ପିଲା ଗୋ, ମତେ କିଏ ତ ଡାକୁଛେ। ସତେ? ହଏ, ହଏ। ମାମୁ ଗୋ। ହଁ, ହଁ। ଆ ଶୁଣି ନାଇଁ ହେଲା, ଚେତି ନାଇଁ ହେଲା, ଡାକୁଅଛେ ମତେ କେନ୍ ପିଲା। ଆ ହୋଇଛେ ମାମୁ 11-12 କି, ଲାଗୁଅଛେ ମତେ ଡର ଡର। ଡାକ୍ ଶୁନି କରି ଝୁମରା ସତେ ଭାଙ୍ଗି ଯାଇଛେ। ଯେନ୍ତା ଝୁମରା ଭାଙ୍ଗି ଗଲା। ହଏ, ହଏ। ଦେଖଲି 11 ବଜି ଥିଲା। ହଁ। ଫେବିକୁଇକ୍ ଟାନି ଆଖି ଦେଲି ବି ନି ଲାଗଲା ମତେ ଝୁମରା। ଥୁକ୍ ଟିକେ ନି ଦେ ତୁ, ଥୁକ୍ ଟିକେ। ସତେ? ଥୁକ୍ ଟିକେ ଦେବୁ, ସେ ଘଡ଼ି ଝୁମରା ଲାଗ୍ସି। ଆରେ ହୋଇଛେ ମାମୁ 11-12 ଗୋ, ଲାଗୁଅଛେ ମତେ ଡର। ଦୁସରା, ଟାଇମ ହେଲା ଦୁସରା। ହଁ, ହଁ। ମା, ଚାଲି ବସୁ, ମୁହଁ ଖରା ହେବା। ଚାଲ, ଚାଲ, ଚାଲ। ନାଇଁ କେଁ? ହଏ, ହଏ। ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଚାଲ ପିଲା ରେ! ସର୍ବେ ଅଛନ୍ତି କୃଷ୍ଣ ମାୟାରେ ଗୋ, ଛାଡ଼ିନ ଗୃହ ବ୍ୟାପାର ଗୋ। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସର୍ବେ ଅଛନ୍ତି କୃଷ୍ଣ ମାୟାରେ, ଛାଡ଼ିନ ଗୃହ ବ୍ୟାପାର। ଆଗୋ ଏମନ୍ତ ସମୟେ ଦୂତିକା ବିଜୟ, ଆଗୋ ଏମନ୍ତ ସମୟେ ଦୂତିକା ବିଜୟ, ଦୂତିକାକୁ ଦେଖି ହରଷ ନନ୍ଦ କୁମାର। ନାଥର ବା। ନାଥର ମା। ମା, କିଏ ଗୁଟେ କୁନୁଆ ଆଇଲେ ଦେଖି ଆସ, ଇହାଦେ କେନ୍ତା ଗହଲ ଗହଲ ଲାଗୁଛେ। ହଏ। ସେ ବାବୁ କାଁ ଗୋ? ସେ ବାବୁ ତ ଏନ୍ତା ନାଇଁ ଦିଶେ ଗୋ। କିଏ ସେ ଦେଖ, ପିଲା ପୁଲି ହେଇଥିବେ। ସେ ପିଲା ତ ଦୁସରା ଦିଶଛି ଗୋ। ଏ ଦେ। ହାଁ? ସଜନୀ! ଓ! ଇଟା ସେ ବାବୁ। ଇଟା ସେ ବାବୁ। ଇଟା ନା ବାବୁ। ଆରୁ? ଆର୍ ମୋର୍ ନାଁ ହଉଛେ ଡାବୁ। ମୋର୍ ପାସ୍କେ ନି ଆଇବୁ ରେ କୁକରା ଡାବୁ ତୁଇ। ହଏ, ହଏ। ମା, ଆମେ ମନ୍ଦିର ପ୍ରତିଷ୍ଠା କରିଛୁ, କୁକରା ଛେମରା ଖାଇଲେ ଜରିମାନା ପଡବା। ହଏ କି ବାବୁ ଧନ କଲା କାନୁ? ହଏ କି ଦୂତୀ ସଜନୀ। ଭଲେ ତ, ତମେ ସବୁବେଲେ ଖୁସିରେ ରହ। ଆୟୁଷ୍ମାନ ଭବ। ତମେ ଡାକୁଥିଲ? ମା ଗୋ, ମତେ ଫୋନ ଫାନ ଟିକେ ନି କରତନ ଗୋ ପିଲା। ଫୋନର କଥା ନାଇଁ କହ। ଫୋନ କଲେ ତ ବିଜି ବତଉଛେ ଗୋ। କେତେ ଥର ଲଗାଲା କହିଦିଅ ବାବୁ। ମା ଗୋ, କେତେବେଲେ ଫୋନ କଲୁ ଯେ ମୋରଟା ବିଜି ବତାଲା? କେତେ ବାର ଫୋନ କଲୁ ବୋଲସି? କହିଦିଅ, ମୁଇଁ କେତେ ଥର ଲଗାଲି, ତୁମେ କେତେ ଥର ଲଗାଲ ଯେ? ମୁଇଁ ତ 30 ହେଇଛି, ତାହେଲେ ତ 70.5 ପାର ହେଇଛି। ମୁଇଁ ତ କେନ ସୋର ପାଉଛେ ଯେ। ପିରେ ବି ଯେତେବେଲେ ବିଜି ଲାଗୁଛି। ସତେ? ହଁ। ବୁଢ଼ା ଟିକେ ହିସଲିଆଟା ଗୋ, ମୋବାଇଲ ଧରିଥିବେ। ହଁ। କିପାଇଁ ଡାକିଲ ମତେ ଗୋ ଦୂତିକା, ଦୂତିକା ବୋଲି ମା, ଆଗ ଗେଲା ମୋର ବନମାଳୀ ଗୋ, ଆଗ ଗେଲା ମୋର ବନମାଳୀ। କିପାଇଁ ଡାକିଲ ମତେ ଗୋ ଦୂତିକା, ଦୂତିକା ବୋଲି ମା, ଆଗ ଗେଲା ମୋର ସୁନା ଥାଳି ଗୋ, ଆଗ ଗେଲା ମୟୂର ଚୁଲି। ବାବୁ ଗୋ, ହେ ତୁମ ଡାକ ଶୁଣି ବାବୁ ଗୋ, କାମ ଧନ୍ଦା ମୁଇଁ ଦେଲି ଛାଡ଼ି ମା, କାମ ଧନ୍ଦା ଗୋ ଦେଲି ଛାଡ଼ି। କାଁ ହେଲା ଗୋ? କାଏ କାମ କରୁଥିଲୁ, କାମ ଧନ୍ଦା ଛାଡ଼ି ଦେଇଛୁ? କହିଦେମି? ହଏ, ହଏ। ବିସରନ ମାଜୁଥିଲି ରେ, ଗାଲ ଶୁଆ ପଲେଇ ଯାଇଛେ। ବିସରନ ମାଜୁଥିଲୁ? ବିସରନ ବେଲେ କାଣା ରେ ପିଲା? ଆମର ଦେଢ଼ ଶଶୁରର ନା ଯେ ନି ଧରେ ମୁଇଁ। ତୁମର ଦେଢ଼ ଶଶୁରର ନା କାଏଁ ନା? କାଏଁ ନା? ମୁଇଛୁ ଯେ ହେତର ଲାଗି ନି ଧରେ ବିଚରନ ବୋଲସି। ଓହୋ, ହେତି ନାଇଁ ଧରବା। ହେଇଥିବା। ତୁମ ଡାକ ଶୁଣି ବାବୁ ଗୋ, କାମ ଧନ୍ଦା ମୁଇଁ ଦେଲି ଛାଡ଼ି ମା, କାମ ଧନ୍ଦା ଗୋ ଦେଲି ଛାଡ଼ି। ଏ ଗୃହର ବିରତି ମାନ ଗୋ, ଛାଡ଼ି ଅଇଲି ରେ ଧନ ମୁଇଁ, ଛାଡ଼ି ଅଇଲି ରେ ଧନ। ମାମୁ ଗୋ। ହଁ, ହଁ। ଏଭେ ଗୁଟେ ନୂଆ କବାର୍ ଶିଖିଛେଁ ଗୋ ପିଲା। କାଏ କବାର୍ ଶିଖିଛ? କହିଦେସି ରେ, ଇ ସହେଲା ଆଡ଼େ ମୋର୍ ବେପାର ଚଲବା ହେଲେ। କହିଦେ, କହିଦେ, କହିଦେ। ନାଇଁ କେ? ହଁ, ଅନେକ ଲୋକ ତ ଅଛନ୍। ହଜିଥିଲେ ଆନମି ଖୋଜି ମୁଇଁ, ଭାଙ୍ଗିଥିଲେ ଗୋ ଦେମି ଯୋଡ଼ି ଗୋ, ଭାଙ୍ଗିଥିଲେ ମୁଇଁ ଦେମି ଯୋଡ଼ି। ହଁ, ହଁ। କାଣା ହଜିଛେ ଆଉ ତମରଟା ଭାଙ୍ଗିଛେ ବେ? ମୋରଟା ଭାଙ୍ଗି ଯାଇଛେ। ମୋରଟା ହଜି ଯାଇଛେ। ଆଗ ତୋରଟା କାଣା ହଜିଛେ ଗୋ ମାମୁ? କାଣା? କାଣା ଘିନିଥିଲୁ ଯେ? କାଣା ଘିନିବି ରେ ମା? ଗାଁର ମତେ ଛେଲଛେଲନ ବୋଲି ଭାବଲେ ତୁଇ? ହଏ, ହଏ। ଇ ଗିଞ୍ଜଲ ଜଙ୍ଗଲ କେ ମୁଇଁ କେନ୍ କେ ଯିମି ରେ କାପାଲ ନୁରି? ଆ ପିଲାଟା କାଣା ଭାଙ୍ଗିଛେ? ମୋରଟା ଲଭ୍ କ୍ୟାନ୍ସଲ ହେଇଛେ, ଲଭ୍। ତାର ଲଭ୍ଟା କ୍ୟାନ୍ସଲ ହେଇଛେ, ଯାହାକେ ଭଲ ପାଇଛେ। ହେଟା କେନ୍ତାଟା? ହଏ, ହଏ, ହଏ। ଲଭ୍ ବେଲେ ବି ଜାନିଛୁ ତୁଇ। ଲଭ୍ ବେଲେ ଯାହାକେ ଭଲ ପାଉଛେ। ମୁଇଁ ଖାଇବାରଟା କେନେ ବୋଲିଥିଲି। ସେଟା ଭାଙ୍ଗି ଯାଉଛେ ଇହାଦେ। ବାବୁରଟା? ହଏ, ହଏ। ବୁଆ ଗୋ, ହେ ସକ୍ସେସଫୁଲ ନି ହେବା। ହଁ, ହଏ। ତୁମେ ଜୁଡ଼ବ ବୋଲିକି ଡାକିଛେ। ଡାକିଛେ। ହଜିଥିଲେ ଆନମି ଖୋଜି ଗୋ, ଭାଙ୍ଗିଥିଲେ ମୁଇଁ ଦେମି ଯୋଡ଼ି ମା, ଭାଙ୍ଗିଥିଲେ ଗୋ ଦେମି ଯୋଡ଼ି। ଏ ଗୃହର କିରତି ମାନ ଗୋ, ଛାଡ଼ି ଅଇଲି ରେ ଧନ ମୁଇଁ, ଛାଡ଼ି ଅଇଲି ରେ ଧନ। ଆଗୋ ଦୂତିକା ବଇଲେ ନନ୍ଦ ତନୁଜ, ଏ କି କାଜେ ସୁମରିଲ ମତେ ଆଜ, ମତେ ଆଜ ଗୋ, ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ସତ କା? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ଏ ରଙ୍ଗା ଅବତାର ଯହି ପାଇଁ କି ଗୋପାଳଣୀ ତୁଳେ ମୋହିନୀ। କରି ନାହିଁ ରାସ ଆଜ ଯାଏ ବୈଶ୍ୟ ଦୂତିକେ ଗୋ ଦୂତିକେ। ଧନ ଗୋପୀମାନ ହେଲେ ନାଇଁ ଗୋ ଦୂତିକେ। ହଇ କି ଦୂତୀ ସଜନୀ। ହଇ କି ବାବା ଧନ କଲା କେନ? ଆଜି ମୁଇଁ ଗୁଟେ ବଡ଼ ବିପଦେ ପଡ଼ି ଯାଇଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ମଝା ନଦୀ ଭାସି ଯିବାର ଉପରେ ଅଛେ। ତୁମେ? ତୁମେ ଯଦି ସେ ବିପଦରୁ ମତେ ଉଦ୍ଧାର ନାଇଁ କରବ, ଉଦ୍ଧାର କରବାର ଲାଗି ଆର କେହି ନାଇଁ। ଆଗ ନାଥର ବୁଆ। ଶୁନି ଆସ ରେ ଭେବା। ମା ପିଲା ପରେ ଓହଲି ଯାଉଛନ୍ କେ ନଦୀ ଯେ। ଛିନି ଧର ସଜନୀ, ଛିନି ଧର, ଛିନି ଧର। ହେତିରୁ ହେବା କା, ହେଡ଼କି ଯା, ହେଡ଼କି ଯା। 7000 ଯୋଉ ପଛରେ ଗାଛା ପିଲା ନି ହେଲା, ଶାଢ଼ୀ ହେଲା। ଏ ଦୂତୀ ଗୋ ମୋର ଶୁନ କଥାଟେ, ଶୁନ କଥାଟେ, ଶୁନ କଥାଟେ। ଆଗୋ ବାବୁ, କାଣା ଗୋ? ହେ ଦୂତୀ ଗୋ ମୋର ଶୁନ କଥାଟେ, ଶୁନ କଥାଟେ, ଶୁନ କଥାଟେ। ଆଚ୍ଛା ରେ ମିଲୁ। ହେ, ହେ। କାଣା ହେଇଛେ ମୋର ଧନ, କହି ଦେଖ। ଏ ଆଜି ଭାଲା ଦେଖିଛେ ମୁଇଁ ସୁନ୍ଦରୀ ଗୁଟେ ଗୋ, ସୁନ୍ଦରୀ ଗୁଟେ, ସୁନ୍ଦରୀ ଗୁଟେ। ମୁଇଁ ଆରେ ନେଇ ହୁଏନ ରେ ନାଥର ବା। ହଁ, ନ ହେବୁ ପୁତା, ହେବୁ, ହଁ, ହଁ, ହେବୁ, ହଁ, କାଣା ଦେଖିଛନ୍ ଯେ? ହେବୁ, ହେବୁ। ଆଗୋ ଦୂତୀ, ଏ ଆଜି ଭାଲା ଦେଖିଛେ ମୁଇଁ ନଥ ପିନ୍ଧିକେ ଗୋ, ନଥ ପିନ୍ଧିକେ, ନଥ ପିନ୍ଧିକେ। ହେ ଦୂତୀ ଗୋ ମୋର ଶୁନ କଥାଟେ, ରାନୀ ରେ ମୋର ଶୁନ କଥାଟେ, ଶୁନ କଥାଟେ। ଦୂତୀ ଗୋ ମୋର ଶୁନ କଥାଟେ, ରାନୀ ରେ ମୋର ଶୁନ କଥାଟେ। ଆଗୋ ଦୂତୀ। ଆଗୋ କେନ୍ତା ହେଇଛେ ଗୋ? ଆଗୋ ମୁଇଁ ଥିଲି କଦମର ତଲେ, ତୁମେ ଗଲ ଯମୁନା ଜଲେ ଗୋ, ତୁମେ ଗଲ ଯମୁନା ଜଲେ। ମୁଇଁ ନାଇଁ କହୁଥିଲି, ମୁଇଁ ଗାଧେଇ ଯାଇଥିଲି ଗୋ ମାମୁ। ତୁମେ ଥିଲ, ଗାଧେଇ ଯାଇଥିଲ ଯେ କାଁ ହେଲା? କାଁ ହେଇଥିଲା ବୋଲେ ଆମର ବାବୁ କାନ୍ଦୁଥିଲା, ଇଏ କହିଦେବ ତାର। ଆଗୋ ମୁଇଁ ଥିଲି କଦମ୍ବା ମୂଲେ, ତୁମେ ଗଲ ଯମୁନା ଜଲେ ଗୋ, ତୁମେ ଗଲ ଯମୁନା ଜଲେ। ତୁମର ସାଙ୍ଗେ ଥିଲା ସୁନ୍ଦରୀ ନନୀଟେ, ସୁନ୍ଦରୀ ନନୀଟେ, ସୁନ୍ଦରୀ ବୁଆ ସେନ୍ଟେ। ଆଗ ଟୁକେଲ ନାଇଁ ସେ ବୁଆ ସେନ। ହଁ, ହଁ, ବୁଆ ସେନ୍ଟେ। ବୁଆ ସେନ ବୋଲେ ହେଟା ମୁଇଁ ହେଇଥିମି ନ ରେ ମାମୁ ନେ। ତୁମର ପଛେ ପଛେ ଥିଲେ, ତୁମର ପଛେ ଥିଲେ। ଓହୋ, ମୁଇଁ ପଛେ ଥିଲି କି ମଝି? ତୁମର ପଛେ। ଏ ମୁଇଁ ଭୁଲି ନି ପାରୁଛେ ସତେ ତାହାକେ ଗୋ, ସତେ ତାହାକେ, ସତେ ତାହାକେ। ଦୂତୀ ଗୋ ମୋର ଶୁନ କଥାଟେ, ରାନୀ ରେ ମୋର ଶୁନ କଥାଟେ। ଆଗୋ ଦୂତୀ, ଆଗୋ ସେ ଜୀବ ହେଲେ ମୁଇଁ ପରମ, ତାର ବିନା ନେ ବୁଝେ ମନ ଗୋ, ତାର ବିନା ନେ ବୁଝେ ମନ। ଏନ୍ତା ନି ହୁଅ ଗୋ ବାବୁ, ଧୈର୍ଯ୍ୟ ଧର। କାଣା କେ ଧୈର୍ଯ୍ୟ ଧରବା ରେ ମା? ମନ ନି ବୁଝବା ଯେ ହେବାର ମୁହଁ। ପିଲା ଦେଖିଲା ବେଲେ ତାର ମନ ତ ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ହଉଛେ। ଆ ତୋର ମନ କେନ୍ତା ସେ ଲାଗୁଛେ? ମୋର ମନର କଥା ତୁଇ ସମ୍ଭଲେ ନି ପାରୁ। ମା ଗୋ ସତେ। ହଁ। ଆଗୋ ସେ ଜୀବ ହେଲେ ମୁଇଁ ପରମ, ତାର ବିନା ନେ ବୁଝେ ମନ ଗୋ, ତାର ବିନା ନେ ବୁଝେ ମନ। ତାର ବିନା ଧନ ନାଇଁ ବୁଝେ ମନ, ନାଇଁ ବୁଝେ ମନ, ନାଇଁ ବୁଝେ ମନ। ଆଗ ତମର ମନକେ ଟିକେ ବୁଝ, ଧୈର୍ଯ୍ୟ ଧର। ଆମେ କର ଧରି କରି କହୁଛେ ତତେ ଗୋ, କହୁଛେ ତତେ, କହୁଛେ ତତେ। ଦୂତୀ ଗୋ ମୋର ଶୁନ କଥାଟେ, ରାନୀ ରେ ମୋର ଶୁନ କଥାଟେ, ଶୁନ କଥାଟେ। ଆମର କେଚ୍ ଲାଗଲା। ଆଗୋ ଏଥକୁ ଉପାୟ କର ବହନ, ହେ ମୋ ମନ ସୁମରି ବିଧାତା ବଚନ। ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତେ ଦୂତୀ, ମନ୍ଦେ ମନ୍ଦେ ହସି ବୋଲନ୍ତେ ଦୂତୀ। ହସି ଦେ। ହସି ଆଉ ଜାନଲି ନ କେରେ ମୁଇଁ କହେସୁ ଯେ। ଉନ୍ନାଟେ ଦେଇ ଦେ। ଆରୁ? ଭିତର ସରମସିଆ ପାରେ ଝିଲ ଝିଲେଇ ଦେ। ଖୁଲ ଖୁଲ ମୁଲ ମୁଲ। ହଁ। ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତେ ଦୂତୀ। କାହାଠାରେ ତମର ବଳିଛି ମତି, ତା ପାଖକୁ ଯିବି। ଆଗୋ କହିମି ବଚନ ମୋହିମି ତାର ମନ, କଲା କାହ୍ନୁ ବାପ ଧନ ଗୋ। ସୁନରେ ତୁମକୁ ଦେବି ଭେଟାଇ ଗୋ ମୋହନ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000, ଆର ମଧ୍ୟରେ ରାଧିକା ବଡ଼ ସୁନ୍ଦର। ସତେ ଗୋ। ଆଗୋ ବିଶେଷ ଅଟନ୍ତି ରାଜଦୋହିତ। କିଏ ହେଲାଟା ଗୋ? ତା ପାଶକୁ ଦୂତୀ ଚାଲ ତୁରିତ, ମୋଟେ ରାଜତନୟ। ଆଗୋ ଏତେ ବୋଲି ହରେ ଦୂତୀ କର ଧରି ଦୂତିକା ଗୋ ଦୂତିକା। ସଖୀ ଯାଇ ତୁଇ ବୁଝାଇ କହ ଗୋ ଦୂତିକା। ହଇ କି ଦୂତୀ ସୟନୀ। ହଇ କି ବାବା ଧନ କଲା କେନୁ? ଆଜି ମୁଇଁ ଗୋପପୁର ସେ ରାଧା ସୁନ୍ଦରୀ, ସେ ମୋର ରାଧା ମାଇକେ ଯମୁନା ଘାଟ ଦେଖିଥିଲା ବେଲୁ, ସେତେବେଲୁ ତାହାକୁ ମୁଇଁ ଭୁଲି ନାଇଁ ପାରେ। ମାମୁ! ହଁ, ହଁ। ମୁଇଁ ନି କହୁଥିଲି। ଦାସନକେ ଦେଖି ଦେଇଛନ୍ ରେ ବୋଲି। ହଁ, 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 ହଁ। ପିଲା ପରେ ତାକର ମାଇକେ ଦେଖଲା କେନ୍ତା ହେଇଛନ୍। ହଁ। ହଏ ଗୋ, ତୁମେ ଗୁଟେ କେନ୍ତା ପିଲା, ତମର ମାଇକେ ଦେଖିକିରି ମନ କରୁଛ ଯେ? କାଁ ହେଲା? ଇ ଗୋବରପୁରେ ଲୋକ୍ ଜାନଲେ କାଁ ବଲବେ ଗୋ ମାମୁ? କାଁ ହେଲା, କିଏ କାଁ ଲୋକ୍ କାଁ ବଲବେ? ପରର ପୁଅ କି ତ ପରର ଝିଅ ଦୁନିଆ ଥି ଲାଗିଛେ। ସଂସାର ଲାଗିଛେ। ହଁ, ହଁ। କାଁ ବଲବେ ଲୋକ୍? ଭଲ୍ ହେଲା ବଲବେ। ତମର ମାଇକେ ତମେ ହେଲେ ଭଲ୍ ପାଏତ କେ ଗୋ ପିଲା? ତମକୁ ଟୁକେଲ ନି ମିଲଲା ଦୁନିଆ ଥି? ହଁ, ହଁ, ମୁଇଁ ଭଲ୍ ପାଇଥିଲି, ମୋର୍ ମାଇକେ ମୁଇଁ ଭଲ୍ ପାଇଥିଲି। ରେ ଗାଲୁଆ, ତତେ ଯେ ତୋର ସମାଜ କେନ୍ତା ଚଲଉଛନ୍? ଆଗା, ମୋର୍ ମାଇକେ ମୁଇଁ ରଖିଥିଲି। କେନ୍ତା କରି ରଖିଥିଲେ? ମତେ ଗୁଟେ ନାଇଁ ହେଲା। କାଣା ଲାଜେ ହେମି? ଆଗୋ, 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 କହିଦେମି, ଶୁନବ? କହି ଦେଖ। ମୋର୍ ମାଇ, ମୋର୍ ମାମୁ ଯୁଡ଼େ ଥିଲେ। ବାବୁ ବି ତାକର ଦୁଇଟା ଥିଲେ ହୋ। ବା, କିଛି ପରେ ନାଇଁ ହେଇଥାଇ ତାଲି। ନାଇଁ, ନାଇଁ। ହଁ? କିଛି ନାଇଁ ବୋଲସି। ଆର୍ ତୋର ମାମୁ ପରେ ଡ୍ରାଇଭର ଥିଲା, 14 ଚକିଆ, ଆଜ୍ ଯେନ୍ କେନ୍ତା ଉଲ୍ଟି ଥିଲା ଫାସଡ଼େ ଠାନେ। ଉଲ୍ଟି ଥିଲା ଯେ ମାମୁ ମରିଗଲେ। ହଁ। ମାମୁ ଯେନ୍ତା ମରିଗଲେ, ଦୁହି ପିଲା କାଁ ବୋଇଲେ ଜାନିଛୁ? କାଁ ବୋଇଲେ? ବାପା ତ ମରିଗଲେ ଗୋ ମା, ତୁମେ ଥ। ଆମେ ଦୁହି ଭାଇ ତାମିଲନାଡୁ ଯାଉଛୁଁ ବୋଇଲେ। କମେଇ ଖାଇବ। କମେଇ ଖାଇ, ପଇସା ପତର ଆନଲେ ଚଲମା ବୋଇଲେ। ଦୁହି ପିଲା ଉଠଲେ ତାମିଲନାଡୁ। ମାଇ ଘରେ ଏକଲା ଘରେ ରହିଲେ। କାଁ କରି ମାଇ ଘରେ ଏକଲା ଘରେ ରହିବେ ବୋଇଲି ମୁଇଁ। ସୋର କଲି, ସୋର କଲି, ସୋର କଲି। ମାଇ ଗୋ ମାଇ, କାଁକି ତୁମେ ଏକାକି ଘରେ ରହେବ? ତୁମର ପିଲାମାନେ ତାମିଲନାଡୁ ନୁ ଘରକେ ଆସବାର ତକ୍ ମୋର୍ ଘରେ ହେଇଥିବ। ପିଲାମାନେ ଆସଲେ ତୁମେ ଫେନ୍ ଆଏବ ବୋଇଲି। ଆର୍ କହେଲି ଯେ ମୋର୍ ମାଇ ଘରକେ ଆସିଥିଲେ। ଓହୋ, ଘରେ ଆନିକି ରଖିଛ? ହଁ। ଗାଲୁଆ, ମୁଇଁ ହୁଲୁ ହୁଲୁ କରି ବିହା। ନାଇଁ, ହୁଲୁ ହୁଲୁ କଲା, ମୁଇଁ କାଁ ବିହା ହେଉଛ? ମୁଇଁ ହେନ୍ତା କେରେ ବୋଲିଥିଲି। ମାମୁ ଗୋ। ବେଲେ ପିଲା ତାକର ମାଇକେ ମନ କରିଛନ୍। ହଁ, ହଁ। ହେନ୍ତା କବାର ଆରୁ ନି କରବାର ନରେ, ମୁଇଁ ଛାଡ଼ି ଦେଲି ନରେ ବେଫାର ମୁହଁ। କବାର ଛାଡ଼ନି। କାଁ ଯେ? ଲକ୍ଷ୍ମୀ ପସରା ଛାଡ଼ବୁ ନାଇଁ। ହଁ। ଛୁଆ ପୁତା ଭୁକେ ମରିଗଲେ। ହେ ପସରା ଯଦି ବୁଡ଼ି ଗଲା, ବୋଲେ ଭୁକେ ମରିଯିବ। ଭୁକେ ମରିଯିବୁ, ତୋତେ କିଏ ସଂସାର କଥା ବି ନି ହତନ। ସତେ କେଁ? ହଁ। ଯେ ଗୁଟେ କଥା। ହଁ, ହଁ। ବାବୁକେ ମୁଇଁ କଥାଟେ ପଚରାମି। ଯଦି କହିପାରବେ ବେଲେ ତାକର ମାଇକେ ଜିମା ଆନି ଦେମା ଗୋ ମାମୁ। କାଣା ଗୁଟେ ପଚରାବ? ହଏ। ପଚର। ଡାଉଟ କରୁଛେ ନା? ହଏ, ହଏ, ହଏ। ସତେ କେଁ? ସେ ପିଲା ହେଇଥିବା ନି ହେଇଥିବା ବୋଲୁଥିବି। ପଚରେ ଦେଖୁ ନାଇଁ କେଁ? ପଚର। ଆଗ ସପତ ସାଗର ଘେରାଇ ରହିଛି ଗୋ ରାଧାର ଯାବଟପୁର। ହଁ, ହଁ। ଆଗ କେଉଁ ବାଟେ ଯିବି ମୁଇଁ, କି ବୁଦ୍ଧି କରିବି? ଆଗ କେଉଁ ବାଟେ ଯିବି ମୁଇଁ, କି ବୁଦ୍ଧି କରିବି? କହେ ଶ୍ୟାମ ନାଗର ଗୋ କନି। ଆଚ୍ଛା ରେ! ତେବେ ବ୍ରତେ ଯିବି, ତେବେ ବ୍ରତେ ଯିବି ମୁଇଁ ଗୋ। ମାମୁ ଗୋ, ହଁ। ଆଗ ଛଅ ବଖରାକୁ 50 କବାଟ ଗୋ, ଯତନେ ଗଢ଼ିଛି ବିହି। ବଖରାକୁ ମୋର 50 କବାଟ, ଯତନେ ଗଢ଼ିଛି ବିହି। କେଉଁ ଦେବା ଦେବୀ ମୋର ବାସ କରୁଛନ୍ତି, କେଉଁ ଦେବା ଦେବୀ ଗୋ ବାସ କରୁଛନ୍ତି? କହ ମୋର ନୀଳ ମାଧଇ ଗୋ କନ୍ୟେଇ। ଶୁଣିବେ ପଣ୍ଡିତ, ଶୁଣିବେ ପଣ୍ଡିତ ଭାଇ। ମାମୁଁ ଗୋ, ସପତ ସାଗର ଘେରାଇ ରହିଛି ରାଧାର ଯାବଟପୁର। କେଉଁ ବାଟେ ଯିବି, କି ବୁଦ୍ଧି କରିବି, କହ ହେ ଶ୍ୟାମ ନାଗର। ଛଅ ବଖରାକୁ 50 କବାଟ, ଯତନେ ଗଢ଼ିଛି ବିହି। ହଁ? କେଉଁ ଦେବାଦେବୀ ବାସ କରୁଛନ୍ତି, କହ ମୋ ନୀଳମାଧଇ। ଇ କଥା ଯଦି ବୁଝେଇକରି କହିଦେବେ ବେଲେ ପିଲା, ମୁଇଁ ଯିମି ତମର ମାଇକେ ଆନିଦେମି ଗୋ ମୋର ଧନ। କାର ଦ୍ୱାରା ଇ କାମଟା ହେଇପାରବା ବୋଇଲେ ଯେ କାଁ ବୋଇଲ ତୁମେ? ହଁ? ଦୂତୀକେ ଡାକ, ଦୂତୀର ଦ୍ୱାରା। ଦୂତୀର ଦ୍ୱାରା ହେସି। ହଁ, ଢେକି ମୁଡ଼ନକେ ଡାକ ବୋଇଲେ କାଁ ଅସୁବିଧା ହେଇଗଲା ତମକୁ? ଡାକଲା ଯେ ଆମର କଥା ମାନିକରି ଗଲେ। ଆରେ ବାବୁ, ଯିବେ କି ଯିବେ ତୁଇ ଦେଖ ପହେଲା। ପରୀକ୍ଷା କରୁଛନ୍ ଯେ ପ୍ରକୃତରେ ଏଇଟା ସେ ବାବୁ ଆଗି ନି ସେ ବୋଲିକିରି। ଏନ୍ତା ତ ଛେଲ୍ ଛୁରି ଆମର ପିନ୍ଧିକରି କେତେ ବୁଲୁଛନ୍ ଗିଞ୍ଜେଲ ଗାଁ ଥି। ଦେଖଲ। ବଏଲେ ଦୂତୀ, କାଁ ବଏଲେ ଶୁନଲ? କାଁ ବଏଲେ? ରାଧା ନିକେ ଯିବାର ଲାଗି ହେଲେ ପରେ ସାତଟା ସାଗର ଘେରେଇ କରି ରଖିଛେ। ହଁ, ହଁ। ଆର୍ ରାଧାର ଘରଟା ପରେ ମଝି ଅଛେ। ହଁ, ହଁ, ହଁ। ହଏ ବୋ, ସାଗର ମାନକୁ କାଣା ରହେସି? ପାଏନ୍ ରହେସି। ପାଏନ୍ ରହେସି। ପାଏନ୍ ଭିତରେ କେନ୍ତା କରି ଘର ରହେବା? ଅଛେ। ଆରେ ବାବୁ, ସେ ତ କହୁଛନ୍। ଯଦି ବି ରହେଲା, ଭୁତରି କରି ଭାଙ୍ଗି ନାଇଁ ଯାଏ କେଁ? କେନ୍ତା କରି ଭାଙ୍ଗବା? କେନ୍ତା କରି ପାଏନ୍ ଭିତରେ ତୁଇ ଘର ଦେଖିଛୁ କେଁ? ଆରେ ବାବୁ, ସବୁ ମେସିନ୍ ଇହାଦେ ମିଲଲାନ। ସବୁ ମେସିନ୍ ରେ କାମ ହଉଛେ, ଲୋକ୍ ବି ନି ଲାଗବାର୍ ନ। ପାଏନ୍ ବି ଅଟୁଛେ, କଂକ୍ରିଟ ବି ହଉଛେ, ଛଡ଼ ବି ଲାଗୁଛେ, ଆର୍ ଲୋକ୍ ନି ଲାଗବା। ସତେ। ହଁ, ହଁ, ହଁ। ସଖା, ହଁ, ହଁ। ତ ଦୂତୀ ବଏଲେ ସାତଟା ସାଗର ଅଛେ। ଶାବାସ। ସାଗର ମାନକେ ପାଏନ୍ ରହେସି, ପାଏନ୍ ଭିତରେ ଘର ନାଇଁ ରହେ। ହଁ, ହଁ, ହଁ। ଯଦି ବି ରହେଲା, ହଁ, ହଁ। କେନ୍ତା କରି ଯିମି ବୋଲୁଛ? ହଁ, ହଁ, ହଁ। ଡଙ୍ଗା ପଡ଼ିଥିବା, ଡଙ୍ଗାରେ ଯିବ ବୋଲ। ଡଙ୍ଗା ଥି ଯିବ, ଡଙ୍ଗା ନାଇଁ ମା, ଆମେ ଡଙ୍ଗାକେ ଡରସି ରେ। କେତେବେଲେ ଉଲ୍ଟି ଗଲେ ଯା। ମୋର ଗୁଟେ ବଲି ଅଛେ ମୁଇଁ ମା। ଡଙ୍ଗାକେ ଡରସନ୍ ବୋଲି ଦେଖୁଛୁ। ହେଟା ସବୁଦିନଟା ଗୋ, ଧର୍ମ ଡଙ୍ଗା ବୋଲେ ଗୋ। ଯେ ସେ ସୁବିଧାଟା କହିଦେ ତ। ଯେନ୍ ଗାଧି ଯାଏସନ୍ ଗରିଆ ଧରିକରି, ହେ ଗରିଆକେ ଉବୁଡ଼ ଗୁଡ଼ିଆ କରିଦେବାର, ଉଧଲି ଉଧଲି କରି ପଲାବା ବଲ। ଶୁନ ତ, ତୁମେ ଛୁଆ ବେଲେ ଯେନ୍ ଖେଲୁଥିଲ ପାଏନ୍ ଭିତରେ ଲୁକଲୁକାନି। ତତେ କେନ୍ତା ଛିଉଥିଲି ମୁଇଁ? ସେ ଗରିଆକେ ଉବୁଡ଼େଇ ଦେବ। ନାଇଁ ବୁଡ଼ିକି ଦେଲେ ଗରିଆକେ ରଖିଦେବ। ଉଧଲି, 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 ଟପ୍ କିନା ପହଞ୍ଚିବ। କେନି ମୁଇଁ ଏବା ନି ଜାନବାର୍ ନ ରେ, ବହୁ ଆସନ ହେଲା ଦିନୁ ଲେ। ଉଧଲି ନି ଜାନବା? ଠିକ୍ ଅଛେ, କହି ଦଉଛେ ହେନ୍ତା ହେଲେ। କହିଦେ। ପକ୍କା ଯିବ ତ ତୁମେ? ହଁ। ଠିକ୍ ଅଛେ। ମୋର୍ ମନକେ ଗଲା ତ ଯିମି। ଯିମୁ ବଏଲ କା? ବା, ତୋର କାଇଁ ଗୁଟେ ମନ ଗୋ? ତୋର କାଇଁ ଗୁଟେ ମନ? ତୋର ମନକେ ଧନ ପାରବା ମାମୁ। ହଏ ଗୋ, କୁକୁର ସିନା ମନ କଲା ଯେ ଖାଲ ଗଦା ଗଦା, ଇ ଖାଲ ଗଦା, ସେ ଖାଲ ଗଦା ଶୁଇଲା। ତୁଇ ବି ଖାଲ ଗଦା ଗଦା ଶୁଇବୁ ଯେ ମୋର ମନ ବୁଝଛୁ। ତାର ବୁଆର ମନ ଆର୍ ମୋର ମନ ହେଲା ଯେ ବିହା ବନ୍ଦନା ହେଇଛେ, ତୁଇ ଜାନିଛୁ। ଆଗୋ, ଏତେ ଘିଚାଟନା କାହିଁ ହେଲା, ଶୁନ କହି ଦଉଛେ। କହିଦିଅ। ଆଗୋ ପୃଥ୍ୱୀ ଆପ୍ ତେଜ ବାୟୁ ଯେ ଆକାଶରେ ମନ ଅହଙ୍କାର ସାତ। ପୃଥ୍ୱୀ ଆପ୍ ତେଜ ବାୟୁ ଯେ ଆକାଶରେ ମନ ଅହଙ୍କାର ସାତ। ସପତ ସାଗର ଏହାକୁ ବୋଲନ୍ତି। ଏଇ ଯୋଉ। ସପତ ସାଗର ଏହାକୁ ବୋଲନ୍ତି। ମନରେ ତୋର ରଖତ ଗୋ ଦୂତିକା, ମନରେ ତୋର ରଖତ। ସଖା, ପିଣ୍ଡ ବ୍ରହ୍ମାଣ୍ଡ ଏକମତ। ତାହା ଜାଣନ୍ତି ସୁପଣ୍ଡିତ। ତାହା ଜାଣନ୍ତି ସୁପଣ୍ଡିତ। ହଁ, ହଁ। ଆମର ଏଇ ଶରୀର ମାଧ୍ୟମରେ ଯିବା। ସେ ସପ୍ତସାଗର ହେଲେ କେନ୍ କେନ୍ଟା? କହିଦେ। ଆମର ଦୁଇ କର୍ଣ୍ଣ, ହଁ, ହଁ। ଦୁଇ। ଦୁଇ ଚକ୍ଷୁ, ଚାର। ଦୁଇ ନାସା, ଛଅ। ଆର୍ ଗୁଟେ ଟୁଁଡ଼ ଆମର ପାଟି। ସାତ। ଇଟା ହେଲା ସପ୍ତସାଗର। ଆଚ୍ଛା, ଆଚ୍ଛା। ଇ ସାଗର ଭିତରେ ଛଅଟା ଘର କେନ୍ କେନ୍ ଜାଗାରେ ଅଛେ ଜାନିଛ? କହିଦେ। ଆଗୋ ଗୃହ ଲିଙ୍ଗ ନାଭି ହୃଦ କଣ୍ଠ ଚକ୍ର ଗୋ ଲଲାଟ ଯାହାକୁ କହି। ଆଚ୍ଛା ରେ। ଗୃହ ଲିଙ୍ଗ ନାଭି ହୃଦ କଣ୍ଠ ଚକ୍ର ଗୋ ଲଲାଟ ଯାହାକୁ କହି। ଶରୀର ସାଗରେ ଛଅ ଗୋଟି ଘର। ଶରୀର ସାଗରେ ଛଅ ଗୋଟି ଘର। ଯତନେ ଖଞ୍ଜିଛେ ବିହି ଗୋ ଦୂତିକା, ଯତନେ ଗଢ଼ିଛେ ବିହି। ସଖା, ସେ ଛଅଟା ଘର କେନ୍ କେନ୍ ଜାଗାନେ ଅଛେ ବୁଝି ପାରଲ? କହିଦିଅ। ଗୃହ ଚକ୍ର, ଲିଙ୍ଗ ଚକ୍ର, ଦୁଇ। ନାଭି ଚକ୍ର, ତିନ୍। ହୃଦ ଚକ୍ର, ଚାର୍। କଣ୍ଠ ଚକ୍ର, ପାଞ୍ଚ। ଲଲାଟ ଚକ୍ର। ଛଅ। ଇଟା ହେଲା ଛଅଟା ଘର। ଆଚ୍ଛା, ଆଚ୍ଛା, ଆଚ୍ଛା। ଛଅଟା ଘରକେ ଫେର 50ଟା କବାଟ ବୋଲିଛନ୍। କେନ୍ ଘରେ ଲାଗ୍ସି ବୋ, କେନ୍ ଘରେ ଲାଗ୍ସି? କେନ୍ ଘରେ ଲାଗିଛେ? ହଁ ଗୋ, ଛଅଟା କବାଟକେ ଛଅଟା ତାଲା ଭାଇ ଲାଗଲା। ନାଇଁ, ଗୁଟେ ଘରେ ଦୁଇଟା କବାଟ ଭାଲ ଲାଗିପାରେ। ଦୁଇଟା କବାଟ। ଦୁଇଟା ଝରକା ଲାଗିପାରେ, ହଁ। ଦୁଇଟା ସ୍କାଇଲାଇଟ ଲାଗିପାରେ, ଛଅ ଛକେ 36ଟା ହେଇପାରେ, 50ଟା କବାଟ ଲଗାବ ବୋଲଛ। ନାଇଁ ହେଇଥିବା ପିଲା। ହେଁ? ମତେ ବିଶ୍ୱାସ ନାଇଁ ଲାଗବା। ନାଇଁ ହେଇଥିଲେ କେନ୍ତା କରି କହେବେ? ହିସାବ କରୁଥ ବୋଲ। ହିସାବ କର ଗୋ। କରୁଛେ। ଆଗୋ ଗୃହ ଚକ୍ରେ ଚାରି କବାଟ ଲାଗିଛି ଗୋ, ଲିଙ୍ଗରେ ଛଡ଼ କବାଟ। ଗୃହ ଚକ୍ରେ ଚାରି କବାଟ ଲାଗିଛି ଗୋ, ଲିଙ୍ଗରେ ଛଡ଼ କବାଟ। ନାଭି ଚକ୍ରେ 10, ହୃଦରେ 12। ନାଭି ଚକ୍ରେ 10, ହୃଦରେ 12। କଣ୍ଠରେ 16 କବାଟ ଗୋ ଦୂତିକା, କଣ୍ଠରେ 16 କବାଟ। ହିସାବ କଲ କାଁ ବୋଲ? ହିସାବ କଲ କାଁ? ମୁଇଁ ଶୁନି ପାଇଲି ଆଡ଼େ କେନ୍ତା କେନ୍ତା କହିଲେ ଯେ ରେ। ଗୃହ ଚକ୍ରରେ ଚାରିଟା। ହଁ। ଲିଙ୍ଗ ଚକ୍ରରେ ଛଅଟା। 6 4 10। ନାଭି ଚକ୍ରରେ 10ଟା। 20 ହେଲା। ହୃଦ ଚକ୍ରରେ 12। 12 ବେଲେ 12। 12 ବେଲେ 32 ହେଲା। କଣ୍ଠ ଚକ୍ରରେ 16। କେତେ ହେଲା ମାମୁ? 16 କେତେ ହେଲା? 48 ହେଲା। ଆଉ ଦୁଇଟା ଯେ? ଆଗୋ ଲଲାଟ ଚକ୍ରରେ ଦୁଇଟି କବାଟ ଗୋ ଲାଗି ରହିଅଛି ଜାଣ। ଲଲାଟ ଚକ୍ରରେ ଦୁଇଟି କବାଟ ଗୋ ଲାଗି ରହିଅଛି ଜାଣ। ଏବେ କହୁଅଛି କେଉଁ ଘରେ କେଉଁ, ଏବେ କହୁଅଛି କେଉଁ ଘରେ କେଉଁ ଦେବତାମାନଙ୍କର ସ୍ଥାନ ଗୋ ଦୂତିକା, ଦେବତାମାନଙ୍କର ସ୍ଥାନ। ଆମର ଇ ଲଲାଟ ଚକ୍ରରେ ଦୁଇଟା କବାଟ ଲାଗିଛି। ଆଚ୍ଛା, ଆଚ୍ଛା, ଆଚ୍ଛା। 48 ଆର୍ 2 ହେଲା 50। 50। ତାପରେ କେନ୍ ଘରେ କେନ୍ ଦେବତାମାନେ ବାସ କରିଛନ୍? ହଁ, ହଁ, ହଁ। ଆଗୋ ଗୃହରେ ଗଣେଶ, ଲିଙ୍ଗେ କାମଦେବ ଗୋ, ନାଭି ଚକ୍ରେ ବ୍ରହ୍ମା ଜାଣ। ଗୃହରେ ଗଣେଶ, ଲିଙ୍ଗେ କାମଦେବ ଗୋ, ନାଭି ଚକ୍ରେ ବ୍ରହ୍ମା ଜାଣ। ହୃଦେ ନାରାୟଣ, କଣ୍ଠରେ ଶ୍ୱାନ। ହୃଦେ ନାରାୟଣ, କଣ୍ଠରେ ଶ୍ୱାନ। ଲଲାଟରେ ପରମ ବ୍ରହ୍ମ ଗୋ ଦୂତିକା, ଲଲାଟରେ ପରମ ବ୍ରହ୍ମ। ଗୃହ ଚକ୍ରରେ ଗଣେଶ ବାସ କରିଛନ୍। ହଁ, ହଁ। ଲିଙ୍ଗ ଚକ୍ରରେ କାମଦେବ। ଆଚ୍ଛା, ଆଚ୍ଛା। ନାଭି ଚକ୍ରରେ ବ୍ରହ୍ମା। ହଁ, ହଁ, ହଁ। ହୃଦ ଚକ୍ରରେ ନାରାୟଣ। ହଁ। କଣ୍ଠ ଚକ୍ରରେ ରହିଲେ ସଦାଶିବ। ଆଚ୍ଛା, ଆଚ୍ଛା। ଆମର ଏଇ ଲଲାଟ ଚକ୍ରରେ ନିଜେ ପରମ ବ୍ରହ୍ମ ବାସ କରିଛନ୍। ହଁ, ହଁ, ହଁ। ଆଗୋ ଶ୍ରୀଲିଙ୍ଗ ବୋଲି ଯେଉଁ ଅକ୍ଷର ରହିଛି ଗୋ, ସେହି କବାଟର ତାଲା। ଶ୍ରୀଲିଙ୍ଗ ବୋଲି ଯେଉଁ ଅକ୍ଷର ରହିଛି ଗୋ, ସେହି କବାଟର ତାଲା। ହିଲିଂ କିଲିଂ ଦୁଇ ଚାବି କାଠି ତାର। ହିଲିଂ କିଲିଂ ଦୁଇ ଚାବି କାଠି ତାର। ପ୍ରଫୁଲ୍ଲ ଉତ୍ତର ଦେଲା ଗୋ ଦୂତିକା, ପ୍ରଫୁଲ୍ଲ ଉତ୍ତର ଦେଲା। ସଖା, ଶ୍ରୀଲିଙ୍ଗ ବୋଲି ଯେନ୍ ଅକ୍ଷର ଅଛେ, ସେଇ 50ଟା କବାଟର ତାଲା, ହିଲିଂ ଆର୍ କିଲିଂ ହେଲା ତାର ଚାବିକାଠି। ସାର ସୁଧା ଗ୍ରନ୍ଥରେ ପ୍ରମାଣ ଅଛି। ରସିକ ସାହୁଙ୍କର ଗୁରୁ ହେଲେ ପ୍ରଫୁଲ୍ଲ ଗୁରୁ, ଯେନ୍ଟା କି ବୁରୋମୁଡ଼ାର ବାବୁ। ପ୍ରଫୁଲ୍ଲ ଗୁରୁଙ୍କର ଲେଖା ଏଇଟା, ହେଲା କି ନାଇଁ ବୋଲ? ମାମୁ, ମୁଇଁ ଯେନ୍ଟା ପଚରିଥିଲି, ଆମର ବାବୁ କହିଦେଲେ ଗୋ, ହେଲା। ହେଲା ବୋଲେ ଯ। ମାମୁ, ଯିବାରଟା ଯିମି। 4 ବାଜଲାନ, ଯ। ବୋଇଲେ ଆମର ସାମାନ ପତର ଜାନିଛ କି କହିଦେମି? ତୁଇ ଜାନିଛୁ କା ଯେ? ହଁ, ହଁ, ମୁଇଁ ଜାନିଛେଁ। ସତେ କେଁ? ହଁ। ବୋଇଲେ ଘିନି ଦେବୁ ସୁନେ ଏନ୍ତା ବୋଇଲେ। ସବୁ ଯେନ୍ ଯେନ୍ଟା ପିନ୍ଧସ ସବୁ ଆନିଦେମୁ, ହେଲା। ହଁ, ହଁ। ତମେ ଆନିଦେମୁ ବୋଲସ, ଠକସ ମା। ସେ ବେଲେ ଠକୁଥିଲେ, ଛୁଆ ଥିଲେ ଯେ। ତୁମେ ମାଝି ମାନେ ପଛେ ଠକସ। ହଁ। ମୁନୁଷ ପିଲା ହଁ ବଏଲେ ଦିନର ବେଲେ ବି ଲାଲଟିନ୍ ଜାଲିକିରି ଆମେ ମାଗି ଦେସି ମାନି କେଁ? ହଁ। ଆହା ମୋର ସିଆ ପିଲା, ଆହା ମୋର ସିଆ ପିଲା, ରାଧା କୁଆଡ଼େ ବି ଜବାବ ହେଲା, ଜବାବ ହେଲା ଗୋ। ଆହା। ମତେ କାଣା ଲାଞ୍ଚ ଦେବ ଭଲା ରସିଆ ଗୋ। ଆହା ଆମର ଦୂତୀକେ ଶୁଣ। ଆହା ଆମର ଦୂତୀକେ ଶୁଣ। ରାଧାକେ ଆଣିଦେ ମୋର ସଜନ, ମୋର ସଜନ ରେ। ଟଙ୍କା ସୁନା ଲାଞ୍ଚ ଦେମି ଧନ ଦୂତିକା ରେ। ସାଜା ବ୍ଲାଉଜ ଡିସ୍କୋ ଘଡ଼ି, ଧନ ମୋର ସାଜା ବ୍ଲାଉଜ ଡିସ୍କୋ ଘଡ଼ି। ଘଡ଼ି ବି ଡିସ୍କୋ? ଘଡ଼ି ବି ଡିସ୍କୋ ଅଛେ। ସାଜା ବ୍ଲାଉଜ ତ ଠିକ କହେଲ। ହଏ, ହଏ, ହଏ। ଘଡ଼ି, ଡିସ୍କୋ ଘଡ଼ି କେନ୍ତା ଲାଗୋ? କେନ୍ତାଟା ବୋଲେ ମୀନା ବଜାରରେ ମିଲସି ଟା। ସେ ବଜାର, ଆଜ୍ ଯେନ୍ ଥିଲା, ସେ ବଜାରରେ ଯେନ୍ ଥିଲା କା? ଆଚ୍ଛା, ମତେ ତ ଖର୍ଚ୍ଚା କରବା ବୋଲି ସୁଇ ଦେଲୁ, ଆଲୁ କି ଘିନି। ହଏ ଗୋ, ଆଗୋ, ଆଗୋ। ସେ ଶହେଟା ତ। ହଏ। ପିକ୍ ପାକ୍, ପିକ୍ ପାକ୍। ସମି ଯାସି, ବାହାରି ଆସି, ସମି ଯାସି, ବାହାରି। ହଏ, ହେଟା କା? ସକାଲର 6 ବଜେ ନେ ବାହାରଲା ଦିନ କେ 8 ବାଜି ଗଲା ନେ, ସି ବାଜେ କା? ହଏ। ଏନ୍ତା ହେ। ଆରେ ଫିତା ଯେନ୍ ବୋଇଲେ? ଫିତା ଏବେ ମିଲୁଛେ? ଫିତା କେତେ ଉଷାର ଥିସି, କେତେ ଲମ୍ ଥିସି ଗୋ? ତୁଇ ଜାନିଛୁ। ନାଇଁ, ନାଇଁ, ଏବେ ମିଲୁଛେ କେଁ? ମିଲଲା ନା। ଏବେ କେତେ ଚଉଡ଼ା ଥିସି? ହଁ, ସେ 4 ଆଙ୍ଗୁଳି, 4 ଆଙ୍ଗୁଳି ଥିସି ତ। ଆର୍ ଲମ୍ବା? ସାଜା ବ୍ଲାଉଜ ଡିସ୍କୋ ଘଡ଼ି, ମୋର ଧନ ସାଜା ବ୍ଲାଉଜ ଡିସ୍କୋ ଘଡ଼ି। ଆନି ଦେବ ମତେ ରୁକ୍ମଣୀ ଶାଢ଼ୀ, ରୁକ୍ମଣୀ ଶାଢ଼ୀ ଗୋ। ସତୀ ପଡ଼ିଥିବା ଫୁଲର ଧଡ଼ି ରସିଆ ଗୋ। ଏ ତୋର କାନକୁ ଯେ କର୍ଣ୍ଣ ଫୁଲ। ୟାଟା ଦେବ ମା, ବଡ଼ ବଡ଼ ବଡ଼ଟା, ବଡ଼ ବଡ଼ଟା ଆନିଦେମି। ହେଟା ଖୁଲି ଦିଅ, ଖୁଲି ଦିଅ। ଖୁଲି, ମେଲା, ମେଲା ହେଇଯିବା, ମେଲା ହେଇଯିବା। ଏଡ଼କି ଏଡ଼କିଟା ଦେବ ମା, ପିନ୍ଧମି ଯାତ୍ରାତେ। ଆନଲେ ହେଟା ବୁ ଲଗାବୁ। ଆଗ ତୋର କାନକୁ ଯେ କର୍ଣ୍ଣ ଫୁଲ। ଆଗ ୟାଟା ଦେବ ବଡ଼ ବଡ଼ଟା ମା। ଆରେ ନାକେ ଡିସ୍କୋ ଫୁଲି ଜବାବ ମୋର, ଜବାବ ମୋର ରେ। ଆରେ। ରାଧା ଦେଲା ମୋହନୀ ମନ୍ତର ଦୂତିକା ରେ। ସିନ୍ଦୁର କର ଡିସ୍କୋ ଫିତା। ଫିତା? ଧନ ସିନ୍ଦୁର କର ଡିସ୍କୋ ଫିତା। ଫିତା ବି ଡିସ୍କୋ? ଫିତା ବି ଡିସ୍କୋ ଅଛେ। ଖୁଚି ଦେ ବୁତ୍ତା, ଖୁଚି ଦେ ବୁତ୍ତା। ଖୁଚି ନାଇଁ। ଆଗ ସିନ୍ଦୁର କର ଡିସ୍କୋ ଫିତା। ହଁ, ହଁ। ଗାଲସା ଆମର ଛୁଆ ପୁତା ନାଇଁ ଭିବ, ଭବିଷ୍ୟତ ଚିନ୍ତା କରୁଛୁଁ। ହଁ, ହଁ, ନାଇଁ, ଠିକ୍ ବନେ ଅଛି, ବନେ କରିଛୁ। ଆନି ଦେବ ମତେ ରଙ୍ଗଲିତା, ରଙ୍ଗଲିତା ଗୋ। କେନ୍ 20 ଗଲା, 40 ଗଲା, 60 ଗଲା, 80 ଗଲା, ଇ ଛିଟିଆ ଜିନିଷ କେନ୍ତା କହେସୁ ତୁଇ? ହେଟା ମୋର ମନେ ନାଇଁ ହୁଏ ବାବୁ, ଯାହା କହେବ 50ରୁ ଉପରେ କହବ। 5 ଟଙ୍କା ଆଉ ନି ନେବା, ନଇଟା ସବୁ 20 ଟଙ୍କା ନଉଛେ। ହେତି ସୋର୍ ନି ହୁଏ ଗୋ। ସତେ? ହଏ, ହଏ। ଆଗ ସିନ୍ଦୁର କାଜଲ ଡିସ୍କୋ ଫିତା, ଧନ ସିନ୍ଦୁର କାଜଲ ଡିସ୍କୋ ଫିତା। ଆନି ଦେବ ମତେ ରଙ୍ଗଲିତା, ଗୁଡ଼ର ଲିତା ଗୋ। ସତେ ଯୁଗେ ଯୁଗେ ଥିବା କଥା ରସିଆ ଗୋ। ଏ ତୋର ହସ୍ତକୁ ସୁନାର ଚୁଡ଼ି, ଆରେ କାଚ ଟକ ତୁମେ ଦିଅ ନ ଖୁଲି। ଲାଗା। ନାଇଁ ହିଟା। ହିଟା ନାଇଁ ଗୋ, ତାର ଘରଟା ନାଇଁ ଲଗାରେ ବୋଲବି। ଏତେବେଲେ ଖୋଲିଦେଲେ? ହଁ। ମୋର ନାମ ଜାନିଛ? ଦୁଇ ଛଅ ଲାଗ୍ସି ପରେ। ମାନେ ନି ଜାନି ଗୋ ବେ। ହଁ, ମୁଇଁ ଜାନିଛେଁ। ଜାନିଛ ତ? ହଁ। ଆଗ ତୋର ହସ୍ତକୁ ରତନ ଚୁଡ଼ି। ଦେବ ମା। ଏ ତୋର ହସ୍ତକୁ ରତନ ଚୁଡ଼ି। ଆରେ। ଆନି ଦେମି ତତେ ମୁଇଁ ପରଦା ଶାଢ଼ୀ, ପରଦା ଶାଢ଼ୀ ଗୋ। କାଁ ଶାଢ଼ୀ ସେ ପିନ୍ଧବୁ? ଓ, ପର୍ଦା ଶାଢ଼ୀ କେ ତମର ଘରେ? ଆରେ ବାବୁ, ପର୍ଦା ଶାଢ଼ୀ ନାଇଁ, ଗୁଟେ ଜିନିଷ ଆନି ଦେବୁ। କାଁ ଜିନିଷ? ନାଇଟିଟେ, ନାଇଟିଟେ ଆନି ଦେବୁ। ନାଇଟି। ଖରା ମାସ କିନି। ହଁ। ନି କୁମକିବା। ହଁ। ସବୁ ସମାନ। ଗାଲସା ମତେ ନାଇଟି ପିନ୍ଧାବୁ, ଏଇ ବୁଢ଼ା ବୁଢ଼ୀ ବେଲେ ଛାଡ଼ି କରବୁ ତୁଇ। ଇହାଦେ ସଂସାରେ ଚଲୁଛେ। ନାଇଁ ପିନ୍ଧବାରେ ୟୁଜ୍ ନି କରେ ଏନ୍ତା। ଚଲୁଛେ, ଚଲୁଛେ। ଆଗୋ ତୋର ହସ୍ତକୁ ରତନ ଚୁଡ଼ି। ହରେ। ତୋର ହସ୍ତକୁ ରତନ ଚୁଡ଼ି। ଆର୍ ଆନି ଦେମି ତତେ ମୁଇଁ ସଂଯୁକ୍ତା ଶାଢ଼ୀ, ସଂଯୁକ୍ତା ଶାଢ଼ୀ ରେ। କମ୍ପାନୀର ନାଁ ସଂଯୁକ୍ତା ବୋ। ବୋଲା, ଆଗୋ, ବଲାଙ୍ଗୀରେ ମିଲସି। ହଁ, ହଁ। ସହଲାନ ନି ମିଲେ। ତୁମର ଦିଘିକେ ଯିବାକେ ଯୋଡ଼ି ଗୋ ଦୁତିକା। ଆମର ଯୁଗ ଯୁଗ ଥିବା କଥା ଗୋ ଦୁତିକା। ଗୀତେ କହେ ରସିକ କୁଲୁତା ଗୋ ଦୁତିକା। ଠିକ୍ ଅଛେ। ଜବାବ ହେଲା ଦେଖ। ହଁ, ହଁ। ଏତ୍କି ଲୋକ୍ ସାକ୍ଷୀ ରହେଲେ। ତୁମର ଇନ୍ତଜାରେ ଅଛେ, ତୁମେ ଜଲଦି ଯ ଆର୍ ଜଲଦି ନେଇକରି ଆସ। ତମର ଜାଗା କୋଉଠି? ଆମର ଜାଗା? ସଖା, କାଁ ବୋଲଛନ୍ ଦେଖ। ତମ ଜାଗା କୋଉଠି? କୋଉଠି ବୋଇଲେ କଟକିନ ଟିକେ ପଲେଇ ଯାଇଛନ୍। ବୋଇଲେ ଗିଞ୍ଜର କଟକିଆର କନିଆ ଗୋ ମୁଇଁ। କେନ୍ କଟକିଆର କନିଆ? ସହେଲାର। କଟକିଆର କନିଆ। ଦୁକାନ ବାଲା। ତୁମର ଜାଗା କୋଉଠି? ହେନ୍ତା ନାଇଁ, ଆଗୋ ବାବୁ। ଆମେ ବଲାଙ୍ଗୀରିଆ ଛୁଆ। ହଁ, ହଁ। ଭାଷା ହଉଛେ ଆମର ସମ୍ବଲପୁରୀ। ହଁ। ଖାଇଲନ? ସିଧା ସାଧା କହ। ପିଇଲନ? ହଁ। ଗାଧଲନ? ହଁ। ଜୀବନ ସବୁଥି ନ ଲାଗ୍ସି। ଆଗୋ ବାବୁ, ତୁମର ଜାଗା କେନ୍ଠାନେ ପୁତ୍ତା ବଲ। ହେନ୍ତା ବଲମି? ହଁ। ନା ଗୋ ବାବୁ। ହଁ, ହଁ। ତମର ଜାଗା କେନ ଗୋ ପିଲା? ମୋର ଜାଗା, ମୋର ଜାଗା ହଉଛେ ସେ ଯମୁନା କୂଳ କଦମ୍ବ ମୂଳ। ଆର୍ ତୋରଟା? ମୋର ଜାଗା ହଉଛେ ଫଲସା ତଲ। କାଁ କରବୁ ବଲସି? ଫଲସା ତଲେ ତୁଇ କାଁ କରବୁ? ଫଲସା ତଲେ କାଁ କରସି ଜାନିଛୁ? ହଁ। ଚୈତ ମାସ ହେଲେ ଫଲସା ଫୁଲ୍ ନି ହେଲେ ଲୋକ୍ ମଙ୍ଗଳା ପୂଜା ନି କରନ୍। ମଙ୍ଗଳା ପୂଜାରେ ଫଲସା ଫୁଲ୍ ଲାଗ୍ସି। ହଁ। ତେଣୁକରି ମୁଇଁ ଫଲସା ତଲେ ଥିସି, ଆର୍ ଯେନ୍ ମାନେ ଗଲେ ଫୁଲ୍ ଗୁଟେ ଗୁଟେ, ଗୁଟେ ଗୁଟେ। ତୁଇ ସେ ଫୁଲ୍ ଦଉ। ହଁ। ଠିକ୍ ଅଛେ ଧନ, ହେନ୍ତା ବେଲେ ତମେ ଯାଅ। ଠିକ୍ ଅଛେ, ମୁଇଁ ତୁମର ଇନ୍ତଜାରେ ଅଛେ, ତୁମେ ଜଲଦି ଯାଅ ଆର୍ ଜଲଦି ନେଇକରି ଆସ। ମାମୁଁ ଗୋ। ହଁ, ହଁ। ମା, ଷ୍ଟେସନକେ ଗାଡ଼ି ଲାଗଲା, ଚାଲି ବସୁ ବୋଲଛେ। ଚାଲ, ଚାଲ, ଚାଲ। ହଏ, ହଏ।